ହ୍ୟାଲୋ ଗାଇସ୍, ନମସ୍କାର। ଆରୁ ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍? ଆଉ ଆପଣମାନେ ବି ଭଲ୍ ଥିବେ ବୋଲି ମୋର୍ ଆଶା ବିଶ୍ୱାସ। ଆଉ ଆଜି ଫେର୍ ଥରେ ଗୋଟେ ନ୍ୟୁ ବ୍ଲଗ୍। ଆଉ ଦେଖିପାରୁଛ, ଏଇଟା ଆମେ ଗୋଲାମୁଣ୍ଡା ବ୍ଲକ୍ ଆଡ଼େ ବୁଲି ଯାଉଛୁଁ। ଆଉ ଆପଣମାନକେ ଗୋଲାମୁଣ୍ଡା ବ୍ଲକ୍‌ର ସିନ୍ ଦେଖାବି। ଆଉ ଇନେ ଗୋଟେ ବହୁତ ସୁନ୍ଦର ସିନେରୀ ଅଛେ। ଦେଖ, କେତେ ସୁନ୍ଦର ଫୁଲ୍ ଫୁଟିଛେ ଗାଇସ୍। ଆପଣମାନକେ ଦେଖଉଛେଁ ମୁଇଁ। ତ ଗାଇସ୍, ଇନେ ଗୋଟେ ସମାଧି ସିନେରୀ ଗୋଟେ ଅଛେ। ଇଆଡ଼େ ଦେଖ, ପଶୁ ପ୍ରାଣୀ ଚିକିତ୍ସାଳୟ ବୋଲି ଲେଖା ହେଇଛେ ଏଇଟା। ତ ଗାଇସ୍, ଦେଖ, ବହୁତ ବଢ଼ିଆ ସିନେରୀ ଅଛେ ଆଉ କେତେ ସୁନ୍ଦର ସିନେରୀ। ବର୍ତ୍ତମାନ ବସ୍ ଗୋଟେ ବି ଆସିଛେ। କେନ୍ ବସ୍ ଏଟା? ବର୍ତ୍ତମାନ ଦେଖୁନ୍। ତ ଗାଇସ୍, ଆମେ ଚାଲି ଚାଲି ଯାଉଛୁଁ ବର୍ତ୍ତମାନ, ଦେଖ। ଆଉ ଚାଲୁଛେଁ ମୁଇଁ ଇଟା। କେତେ ସୁନ୍ଦର ଇନେ ଗୋଟେ ବନ୍ଧ ଅଛେ, ବନ୍ଧ ନେ ଦେଖ କେତେ ସୁନ୍ଦର କଇଁ ଫୁଲ୍ ମାନେ ବି ଫୁଟିଛେ, ଆଉ ରାସ୍ତାର ସିନେରୀ ବି ବହୁତ ବଢ଼ିଆ ଅଛେ, ଦେଖି ପାରୁଛନ୍ ଆପଣମାନେ। ଆଉ ଆଗକେ ବି ହେଦେ ଆର୍ 100 ମିଟର, 200 ମିଟର ପାଖାପାଖି ଅଛେ ବ୍ଲକ୍‌କେ ପହଞ୍ଚିବାର୍ ଲାଗି। ଗାଇସ୍, ଇଟା ଆମେ ରୋଡ୍‌କେ ପହଞ୍ଚି ସାରଲୁ ବର୍ତ୍ତମାନ। ଇଟା ଆମେ ରୋଡ୍ କ୍ରସ୍ କରୁଛୁଁ ବ୍ଲକ୍ ଆଡ଼େ ଯିବା ଲାଗି। ଆଉ ଆପଣମାନକେ ଆଗେ ଦେଖାମି ବ୍ଲକ୍ କେନ୍ତା ଅଛେ, ଗୋଲାମୁଣ୍ଡା ବ୍ଲକ୍। ତ ଗାଇସ୍, ଦେଖିପାରୁଛ, ବହୁତ ବଢ଼ିଆ ସୁନ୍ଦର ଫୁଲ୍ ମାନେ ଲାଗିଛେ ରାସ୍ତାରେ ଏଇଟା। ଆଉ ବସ୍ ମାନେ ବି ଯାନା ଆସନା କରୁଛେ। ଆର୍ ଦାଦା ଗୋଟେ ମୋର୍ ସାଙ୍ଗେ ଆସୁଛନ୍। ହାଏ ଦାଦା। ହାଏ, ହାଏ। ଆଉ ଭଲ୍ ଅଛ କେଁ? ଭଲ୍, ଭଲ୍। ଆଉ ଭଲସେ ଆସିଲ ତ? ଭଲସେ ଆସିଲୁ ଦାଦା, ଭଲସେ ପହଞ୍ଚିଲୁ। ହଁ, ହଁ। ଆଉ ବର୍ତ୍ତମାନ ଗୋଟେ ଏଇଟା ଆମେ ଭିଡ଼ିଓ ଚାଲିଛି। ଚାଲିଛେ। ଆଉ ଆପଣ ଭଲ୍ ଅଛନ୍? ହଁ, ଚାଲୁ। ଆଉ କାଇଁ ଯାଉଛନ୍? ଏ ଦିଆଡ଼େ ଟିକେ ଦୁକାନ ଟିକେ ଯିବା। ଗାଇସ୍ ମାନକେ ଟିକେ କହିଦିଅନ୍ କି। ହେ ଗାଇସ୍, ଦାଦା ମାନକେ ଟିକେ ବେଶୀ ଫଲୋ କରବେ, ସବସ୍କ୍ରାଇବ କରବେ ଦାଦାର ଚ୍ୟାନେଲକେ ଟିକେ। ଆଉ ଯେତେ ଭିଡ଼ିଓ ପୋଷ୍ଟ କରୁଛନ୍, ଲାଇକ୍ ସେୟାର ଟିକେ କରବେ। ଦାଦା ବହୁତ ବଢ଼ିଆ ଗାଏସନ୍ ବି। ଆଉ ଦାଦାଙ୍କର ଭିଡ଼ିଓକେ ଟିକେ ଜବରଦସ୍ତ ସପୋର୍ଟ କରବେ ଆଉ। ପହଞ୍ଚି ଯାଇଛେଁ ଗୋଲାମୁଣ୍ଡା ବ୍ଲକ୍ ପାଖରେ। ଆଉ ଆପଣମାନକେ ଦେଖଉଛେଁ ଗୋଲାମୁଣ୍ଡା ବ୍ଲକ୍‌ର ସିନେରୀ। ବର୍ତ୍ତମାନ ଆମେ ଗେଟ୍ ପାଖରେ ଅଛେଁ, ମୁଇଁ ଦେଖ ଗେଟ୍ ପାଖରେ ଅଛେଁ। ଆଉ ଗେଟ୍‌କେ ଆପଣମାନକେ ଦେଖାମି। ତ ଗେଟ୍‌କେ ଦେଖି ପାରୁଛନ୍ ଗାଇସ୍, କେତେ ସୁନ୍ଦର ଗେଟ୍। ବର୍ତ୍ତମାନ ମୁଇଁ ବ୍ଲକ୍ ଭିତରକେ ଯାଇଛେଁ। ଆଉ ଦେଖୁଛନ୍ ଗାଇସ୍, କେତେ ସୁନ୍ଦର ପୁରା ଗୋଲାମୁଣ୍ଡା ବ୍ଲକ୍। ପଞ୍ଚାୟତ ସମିତି ସଭାଗୃହ ଗୋଲାମୁଣ୍ଡା ଲେଖା ହେଇଛେ ଗାଇସ୍ ଏଟା। ଗଛ ମାନେ ବି ଲାଗିଛେ। ବହୁତ ସୁନ୍ଦର ଦିଶୁଛେ ଇନର୍ ଗଛର ସିନେରୀ। ଗଛକେ ଟିକେ ଦେଖାମା, ଗଛ ମାନକେ କେତେ ସୁନ୍ଦର ଦିଶୁଛେ। ତ ଗାଇସ୍, ଦେଖିପାରୁଛନ୍, ବର୍ତ୍ତମାନ ଆମେ ବ୍ଲକ୍ ପାଖରେ ପହଞ୍ଚି ଯାଇଛୁଁ। ପଞ୍ଚାୟତ ସମିତି କାର୍ଯ୍ୟାଳୟ ଗୋଲାମୁଣ୍ଡା ଲେଖା ହେଇଛେ। ଆଉ ବର୍ତ୍ତମାନ ଆମେ ରିଟର୍ନ କରୁଛୁଁ ଗାଇସ୍ ଏଠାରୁ। ଆଉ ଦେଖମା ଆଗେ, ଗେଟ୍ର ବାହାରେ ବି ବହୁତ ବଢ଼ିଆ ବଢ଼ିଆ ସିନ୍ ମାନେ ଅଛେ, ଆପଣମାନକେ ଦେଖାମି ମୁଇଁ। ତ ଆମେ ଯାଉଛୁଁ, ଲକ୍ଷ୍ମୀ ବସ୍ ମାନେ ବି ଅଛେ ସେ ପାଖରେ, ଟ୍ରକ୍ ମାନେ ଯାଉଛେ ଫୋର୍ ୱେ ରାସ୍ତାରେ, ବ୍ୟାନର ବି ଏନେ ଲାଗିଛେ ଗୁଟେ, ବରିଷ୍ଠ ନାଗରିକ ତୀର୍ଥଯାତ୍ରା ଯୋଜନା ଲେଖା ହେଇଛେ। ତ ଗାଇସ୍, ଲକ୍ଷ୍ମୀ ବସ୍ ଗୁଟେ ବାହାରେ ଅଛେ, ଦେଖି ପାରୁଛନ୍, ଆପଣମାନକେ ଦେଖଉଛେଁ ପୁରା ଫୁଲ୍। ଆଉ ଗୋଟେ ଲକ୍ଷ୍ମୀ ବସ୍ ବର୍ତ୍ତମାନ ପହଞ୍ଚି ଯାଇଛେ ଏଇ ପାଖରେ। ଆଉ ଦେଖ, ଗୋଟେ ବସ୍ ଇନେ ଅଛେ। ତ ବର୍ତ୍ତମାନ ଆମେ ଯାଉଛୁଁ ଗାଇସ୍। ତ ଗାଇସ୍, ଭିଡ଼ିଓ କେନ୍ତା ଲାଗଲା ଆପଣମାନକେ? ବର୍ତ୍ତମାନ ଟ୍ରକ୍ ମାନେ ଇନେ ଲାଗିଛେ, ରାସ୍ତା ଉପରେ ଅଛେ। ଗାଇସ୍, ବହୁତ ସୁନ୍ଦର ଅଛେ ଇନ ସିନେରୀ ମାନେ। ଦେଖ, ଆମେ ଫେର୍ ଥରେ ବ୍ୟାକ୍ କଲୁ ବ୍ଲକରୁ, ଆଉ ବର୍ତ୍ତମାନ ଆମେ ଯାଉଛୁଁ। ଦେଖିପାରୁଛନ୍ ଗାଇସ୍, ଇଟା ବାଇପାସ୍ କରବାର୍ ରାସ୍ତା ଅଛେ, ଗୋଲାମୁଣ୍ଡା ବସ୍ ଷ୍ଟପ୍ ହେ ଇଟା। ଆଉ ଇନେ ଟ୍ରକ୍ ଗୁଟେ ବି ଅଛେ। ବର୍ତ୍ତମାନ ଇଆଡ଼େ ଗାଡ଼ି ବେଶୀ ଆସୁଛେ, ଟ୍ରକ୍ ମାନେ ଆସୁଛେ, ବାଇକ୍ ମାନେ ବି ଯାଉଛେ। ଦେଖିପାରୁଛନ୍ ଆଗେ ତ ରାସ୍ତାନେ କେତେ ସୁନ୍ଦର ଫୁଲ୍ ଗଛ ବି ଲାଗିଛେ, ସୁନ୍ଦର ଦିଶୁଛେ ଫୁଲ୍ ଗଛ ମାନେ। ପୋଲିସ ଗୋଟେ ବି ଆମର୍ ପାଖେ ଠିଆ ଯାଉଛେ। ଦେଖୁନ୍, କେତେ ସୁନ୍ଦର ବିଚରା ଗାଡ଼ିରେ ବସି କରି ଯାଉଛନ୍ ପୋଲିସ ସାର୍। ଦେଖ, ବହୁତ ସୁନ୍ଦର ଦିଶୁଛେ ଗାଇସ୍, ଏ ଫୁଲ୍ ମାନକେ ଦେଖ, ବହୁତ ସୁନ୍ଦର ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଫୁଲ୍। ତ ଗାଇସ୍, ଦେଖିପାରୁଛନ୍, ବହୁତ ସୁନ୍ଦର ଅଛେ ଏଇ ରାସ୍ତା। ଏଇ ରାସ୍ତାରେ ଥରେ ଆପଣମାନେ ବି ଜର୍ଣ୍ଣି କରବେ ବେଲେ ଦେଖିପାରବେ, ଇନର୍ ସିନ୍ ବହୁତ ବଢ଼ିଆ ସିନ୍ ମାନେ ଅଛେ। ବସ୍ ଗୁଟେ ଆର୍ ଗୁଟେ ଆଉଛେ, ଇଆଡ଼େ କାର୍ ଯାଉଛେ। ସଙ୍ଗୀତା ବସ୍ ଯାଉଛେ, ଇଟା ହାଇଦ୍ରାବାଦରୁ ଆସୁଛେ। ଗାଇସ୍, ଆରୁ ଏଟା ଗୋଟେ ଟ୍ରକ୍ ବି ଯାଉଛେ। ସବୁବେଲେ ଏଇ ରାସ୍ତାରେ ସବୁବେଲେ ଏନି ମୋମେଣ୍ଟ ଗାଡ଼ି ଚାଲୁଛେ। ଏନେ ଆକ୍ସିଡେଣ୍ଟର ବି ବେଶୀ ଚାନ୍ସ ଥିସି, କାଏଁ ଯେ ଏଇ ରାସ୍ତା ପୁରା ଟର୍ନିଂ ରାସ୍ତା ମାନେ ଅଛେ। ରାସ୍ତା ନେ ଆସ୍ଲା ବେଲେ ଦେଖିକରି ଆପଣମାନେ ବି ଆସ୍ବେ। ରାସ୍ତା କ୍ରସ୍ କଲା ବେଲେ ଦେଖିକରି ଯିବେ, ଇ ପାଖରେ ବି ଆକ୍ସିଡେଣ୍ଟ ମାନେ ହେସି। ତ ଗାଇସ୍, ଇଟା ଗୋଟେ ବହୁତ ଡେଞ୍ଜର ଅଛି, ରାସ୍ତା କ୍ରସ୍ କରବା ଲାଗି। ଇଟା ୱେଭ୍ ହେଇଯାଇଛି, ଇଆଡ଼େ ନା ପଡ଼ା ଯାଇଛି। ତ ଇ ରାସ୍ତା ନେ ବେଶୀ ଆକ୍ସିଡେଣ୍ଟ ମାନେ ବି ହେସି। ତ ଆପଣମାନେ ଯିବା ଆସବା ବେଲେ ବି ସତର୍କରେ ଆସବେ, ଇ ପାଖ ଆଖର ଲୋକ ଯଦି ଆପଣମାନେ ଯଦି ରାସ୍ତାରେ ଆସବେ ବେଲେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଫେର୍ ଥରେ ଆର୍ ଗୋଟେ ଭିଡ଼ିଓ ନେ ମିଶମା ଗାଇସ୍, ସେଥିର୍ ଲାଗି ବିଦାୟ ନଉଛେଁ। ଜୟ ମା ମାଣିକେଶ୍ୱରୀ।